ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଅତୀଶ କୁମାର ଶତପଥୀ। ଜୁହାର। ପହେଲା ମୁଖିଆ ଖବର। ପ୍ରଧାନମନ୍ତ୍ରୀ ଆବାକାଏଲ୍ ରାଷ୍ଟ୍ରୀୟ ସ୍ୱୟଂସେବକ ସଂଘର ଶତବାର୍ଷିକୀ ସମାରୋହକେ କରବେ ସମ୍ବୋଧନ। ରାଜ୍ୟେ ହାତୀମାନକର ସୁରକ୍ଷା ଲାଗି ଦୀର୍ଘକାଳୀନ ଯୋଜନା ସାଙ୍ଗେ ତିଆର୍ କରାଯିବା ବାସସ୍ଥଳୀ, କହେଲେ ଜଙ୍ଗଲ ଆଉ ପରିବେଶ ମନ୍ତ୍ରୀ। ଜଗତଜନନୀ ମା ଦୁର୍ଗାଙ୍କର ପୂଜାର ଲାଗି ରାଜ୍ୟର ଗାଁ ସହର ସବୁନୁ ଲାଗିଛେ ଗହକି। ଆଏଜ୍ ଶକ୍ତିପୀଠମାନକେ ନବମୀ ଆର୍ ମଣ୍ଡପ ଥି ହଉଛେ ଅଷ୍ଟମୀ ପୂଜା। ଭବାନୀପାଟଣାନ ହେଲା କଳାହାଣ୍ଡି ଜିଲ୍ଲାର ଅଧିଷ୍ଠାତ୍ରୀ ଦେବୀ ମା ମାଣିକେଶ୍ୱରୀଙ୍କର ବିଜୟ ଛତର ଯାତ୍ରା। ଆଉର୍ ଅନୁବାଦକମାନକର କାମକେ ଗୁରୁତ୍ୱ ଦେଇକରି ଆଜ୍ ପାଳନ କରାଯାଉଛେ ଅନ୍ତର୍ଜାତୀୟ ଅନୁବାଦକ ଦିବସ। ଏଥର ପୂରା ଖବର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆବାକାଏଲ୍ ରାଷ୍ଟ୍ରୀୟ ସ୍ୱୟଂସେବକ ସଂଘ, ଆର୍ଏସ୍ଏସ୍ର ଶତବାର୍ଷିକୀ ସମାରୋହ ଥି ଯୋଗ ଦେବେ। ଦିଲ୍ଲୀର ଆମ୍ବେଦକର ଅନ୍ତର୍ଜାତୀୟ କେନ୍ଦ୍ରନ ଆୟୋଜିତ ସମାରୋହ ଥି ପ୍ରଧାନମନ୍ତ୍ରୀ ସମାବେଶକେ ସମ୍ବୋଧିତ କରବେ। ଇ ଅବସରେ ପ୍ରଧାନମନ୍ତ୍ରୀ ଦେଶ ଲାଗି ଆର୍ଏସ୍ଏସ୍ର ଅବଦାନକେ ଦର୍ଶେଇ କରି ଖାସ୍ କରି ତିଆର୍ କରାଯାଇଥିବାର ସ୍ମାରକୀ ଡାକ ଟିକେଟ ଆଉ ମୁଦ୍ରାକେ ଉନ୍ମୋଚନ କରବେ ବୋଲି ପ୍ରଧାନମନ୍ତ୍ରୀଙ୍କର କାର୍ଯ୍ୟାଳୟ ତରଫୁ କୁହାଯାଇଛି। ଦେଶର ସବୁ ଗ୍ରାହକମାନକର ଲାଗି ଡାକ୍ ସେବାକେ ତୁର୍ତି, ନିର୍ଭରଯୋଗ୍ୟ ଆଉ ଲୋକାଭିମୁଖୀ କରବାର ଲକ୍ଷ୍ୟ ଥି ଭାରତୀୟ ଡାକ୍ ବିଭାଗ ତରଫୁ ଡାକ୍ ସେବା ଥି ନୂଆ ବ୍ୟବସ୍ଥା କରାଯାଇଛି। ଓଟିପି ଆଧାରିତ ସୁରକ୍ଷିତ ବାଣ୍ଟିବାର ବ୍ୟବସ୍ଥା, ଅନଲାଇନ୍ ପେମେଣ୍ଟ, ଏସ୍ଏମ୍ଏସ୍ ଆଧାରିତ ବିଜ୍ଞପ୍ତି, ସୁବିଧାଜନକ ଅନଲାଇନ୍ ବୁକିଂ, ଠିକ୍ ସମୟା ଥି ଅପଡେଟ୍ ଆଉ ପଞ୍ଜୀକରଣ ସୁବିଧା ବ୍ୟବସ୍ଥା କରାଯାଇଛି। ଇ ସବୁ ବ୍ୟବସ୍ଥା ଆବାକାଏଲ୍ନୁ କାର୍ଯ୍ୟକାରୀ ହେବା। ଛାତ୍ରଛାତ୍ରୀମାନକର ଲାଗି ସ୍ପିଡ୍ ପୋଷ୍ଟ ଜରିଏ ଆବେଦନ ପତ୍ର ପଠାବାର ଉପରେ ଲାଗୁ କରାଯାଇଥିବାର ସଂଶୋଧିତ ଶୁଳ୍କ ଥି 10% ରିହାତି ଘୋଷଣା କରାଯାଇଛି। ଓଡ଼ିଶା ହୋମ୍ ଷ୍ଟେ ପ୍ରତିଷ୍ଠା ଯୋଜନା 5 ବଛର ଲାଗି ରାଜ୍ୟେ କାର୍ଯ୍ୟକାରୀ ହେବା ବୋଲି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା କହିଛନ୍। ଗାଁ ଇଲାକାନ ଥିବାର ଜାଗାମାନକେ ହୋମ୍ ଷ୍ଟେ ଘରମାନକୁ ତହକାଯିବା। ପର୍ଯ୍ୟଟନ ଥି ସମ୍ପ୍ରଦାୟର ଭାଗିଦାରୀକେ ତହକାବାର ସହିତେ ସ୍ଥାନୀୟ ଇଲାକାନ ନିଯୁକ୍ତି ସୁଯୋଗ ସୃଷ୍ଟି ଆଉ ପର୍ଯ୍ୟଟକମାନକୁ ପ୍ରାମାଣିକ, ସାଂସ୍କୃତିକ ଆଉ ଗ୍ରାମୀଣ ଅଭିଜ୍ଞତା ଦେବାରଟା ଇ ଯୋଜନାର ମୁଖ୍ୟ ଲକ୍ଷ୍ୟ ଏ ବୋଲି ଶ୍ରୀମତୀ ପରିଡ଼ା କହିଛନ୍। ଅଧିସୂଚିତ ଗ୍ରାମ ପଞ୍ଚାୟତନ ନୂଆ ଗୃହ ନିବାସ ୟୁନିଟ୍ ସ୍ଥାପନା କରବାର ଲାଗି ଯୋଗ୍ୟ ହିତାଧିକାରୀମାନକୁ ଆର୍ଥିକ ପ୍ରୋତ୍ସାହନ ଦିଆଯିବା। ଯୋଜନା ଅଧୀନ ଥି ପାଖାପାଖି 450 ନୂଆ ଗୃହ ନିବାସ, 1800 ଶଯ୍ୟା ଲାଗି ପ୍ରସ୍ତୁତି ଚାଲିଛେ ବୋଲି ଉପମୁଖ୍ୟମନ୍ତ୍ରୀ କହିଛନ୍। ରାଜ୍ୟେ ହାତୀମାନକର ସୁରକ୍ଷା ଲାଗି ଦୀର୍ଘକାଳୀନ ଯୋଜନା ସହିତ ସେମାନକର ଲାଗି ବାସସ୍ଥଳୀ ତିଆର୍ କରବାରକେ ସରକାର ଲକ୍ଷ୍ୟ ରଖିଛନ୍ ବୋଲି ଜଙ୍ଗଲ ଆଉ ପରିବେଶ ମନ୍ତ୍ରୀ ଗଣେଶ ରାମ ସିଂ ଖଟିଆ କହିଛନ୍। ରାଜ୍ୟର 33 ଭାଗ ଜଙ୍ଗଲନ ଇହାଦେ 2000ନୁ ଅଧିକା ହାତୀ ଅଛନ୍। ସେଥିର୍ ଭିତରୁ 1800 ହାତୀଙ୍କର ଲାଗି ବାସସ୍ଥଳୀ ଅଛେ। ବାକି 300ନୁ 500 ହାତୀଙ୍କର ଲାଗି ଉପଯୁକ୍ତ ବାସସ୍ଥଳୀ ତିଆର୍ କରବାର ଆଉ ଋତୁ ଅନୁସାରେ ସେମାନଙ୍କୁ ଖାଇବାର ଦରବ ଯୋଗେଇ ଦେବାର ଲାଗି ପଣସ, ଆମ୍, ବାଉଁଶ ଆର୍ ଧାନ ଚାଷ କରାଯିବା ବୋଲି ମନ୍ତ୍ରୀ ଶ୍ରୀ ଖୁଣ୍ଟିଆ କହିଛନ୍। ରାଜ୍ୟେ ଆବା 5 ଓ 6 ତାରିଖ ହେବାର୍କେ ଥିବାର ପୁଲିସ ସବ୍ ଇନ୍ସପେକ୍ଟର ଲିଖିତ ପରୀକ୍ଷାକେ ସ୍ଥଗିତ ରଖାଯାଇଛି। ଇ ବାବଦେ ଓଡ଼ିଶା ପୁଲିସ କର୍ମଚାରୀ ନିଯୁକ୍ତି ପରିଷଦର ଅଧ୍ୟକ୍ଷଙ୍କର ତରଫୁ ସୂଚନା ମିଲିଛେ। ସାନି ପରୀକ୍ଷା ତାରିଖ ଖୁବ୍ ଜଲଦି ଘୋଷଣା କରାଯିବା ବୋଲି ବିଭାଗ ତରଫୁ କୁହାଯାଇଛି। ଇତାର ଆଘନୁ ଶିକ୍ଷାର୍ଥୀମାନଙ୍କର ଲାଗି ହେଲ୍ପଲାଇନ୍ ନମ୍ବର 90404932223 ଜାରି କରାଯାଇଥିଲା। ଅପ୍ରତ୍ୟାଶିତ କାରଣକେ ନଜର ଥି ରଖିକରି ପରୀକ୍ଷାକେ ବାତିଲ କରାଯାଇଛି। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଜଗତଜନନୀ ମା ଦୁର୍ଗାଙ୍କର ପୂଜାର ଲାଗି ରାଜ୍ୟର ଗାଁ ସହର ସବୁନ ଗହକି ଲାଗିଛେ। ଶକ୍ତିପୀଠମାନକେ ଆଜ୍ ନବମୀ ପୂଜା ଚାଲିଥିବାର ବେଲେ ପୂଜା ମଣ୍ଡପମାନକୁ ଦେବୀଙ୍କର ଅଷ୍ଟମୀ ପୂଜା କରାଯାଉଛେ। ମନ୍ଦିର ଆର୍ ପୂଜା ମଣ୍ଡପମାନ ସୁନ୍ଦର ସାଜସଜ୍ଜା ଆର୍ ଆଲୋକମାଲା ଥି ଝଲସୁଛେ। ଇ ଅବସରେ ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି, ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଉ କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ରାଜ୍ୟବାସୀଙ୍କୁ ଶୁଭେଚ୍ଛା ଜନେଇଛନ୍। ଦଶହରା ମାସର ଉଜଲ ପଖର ପ୍ରତିପଦା ତିଥିନୁ ମୂଲ ହେଇଛେ ଜଗତଜନନୀ ମା ଦୁର୍ଗାଙ୍କ ନବରାତ୍ର ପୂଜା। ଆଜ୍ ରାଜ୍ୟର ଭିନ୍ ଭିନ୍ ଶକ୍ତିପୀଠମାନକୁ ମାଙ୍କୁ ସିଦ୍ଧିଦାତ୍ରୀ ବେଶନ ସଜା ଯାଇକରି ପୂଜା କରାଯାଉଛେ। ସମ୍ବଲପୁରନ ମା ସମଲେଇ ସିଦ୍ଧିଦାତ୍ରୀ ଭାବେ ପୂଜା ପାଉଛନ୍। ଗଲାକାଲି ଦେବୀଙ୍କର ଖଣ୍ଡାଦୁଆ ବିଧି ହେଇଥିବାର ବେଲେ ମନ୍ଦିର ଥି ଭେଜଉତିଆ ଉପାସୀମାନଙ୍କର ଭିଡ଼ ଜମିଥିଲା। ଇତାର ସଙ୍ଗେ ମାଙ୍କର ଷୁଲ ପୂଜା ଥି ସାମିଲ ହେବାର୍କେ ଫି ଦିନ ମନ୍ଦିରନ ଭକ୍ତମାନଙ୍କର ଭିଡ଼ ହଉଛେ। ସୁବର୍ଣ୍ଣପୁର ଲୋକଦେବୀ ସୁରେଶ୍ୱରୀଙ୍କର ସହିତେ ଖମ୍ବେଶ୍ୱରୀ, ସମଲେଇ, ରାମଚଣ୍ଡୀ, କୋଶଳେଶ୍ୱରୀ, ଚର୍ଦ୍ଦେଶ୍ୱରୀ ମନ୍ଦିରନ ଦେବୀମାନଙ୍କର ସିଦ୍ଧିଦାତ୍ରୀ ବେଶ ଥି ଭକ୍ତମାନକୁ ଦର୍ଶନ ଦଉଛନ୍। ବୀରମହାରାଜପୁର, ବିନକା ଆର୍ ତରଭା ଇଲାକାର ମାହେଶ୍ୱରୀ ପୀଠମାନକୁ ଷୁଲ ପୂଜା ଚାଲିଥିବାର ବେଲେ ଷୁଲ ଭର୍ଣ୍ଣି ବଜା ଥି ଦେବୀ ପୀଠମାନେ ଦୁଲକୁଛେ। ନୂଆପଡ଼ା ଜିଲ୍ଲା ଖଡ଼ିଆଲ ଅଧିଷ୍ଠାତ୍ରୀ ଦେବୀ ମା ସମଲେଇ ଆର୍ ଗଡ଼ରକ୍ଷକ ଦେବୀ ମା ରକ୍ତାମ୍ବରୀଙ୍କୁ 32 ବଜା ପାର୍ ଥି ଆଲତି କରାଯାଇଛେ। ନୂଆପଡ଼ା, ଖରିଆର, କୋମନା, ସିନାପାଲି ସହିତେ ସବୁଆଡ଼େ ଶକ୍ତିପୀଠ ଆର୍ ପୂଜା ମଣ୍ଡପମାନକୁ ଦେବୀଙ୍କର ଆରାଧନା ଚାଲିଛେ। ଭେଜଉତିଆର ଲାଗି ଜାଗା ଜାଗାନ ଡାଲଖାଇ ଭିଲ୍ ହଉଛେ। କଳାହାଣ୍ଡି ଜିଲ୍ଲା ଅଧିଷ୍ଠାତ୍ରୀ ଦେବୀ ମା ମାଣିକେଶ୍ୱରୀଙ୍କର ବିଜୟ ଛତର ଯାତ୍ରା ଏଛ୍ ହେଇଯାଇଛେ। ଫି ବଛର ବାଗିର୍ ଗଲା କାଏଲ୍ ମହାଷ୍ଟମୀ ଅଧରାତିଥି ମନ୍ଦିର୍ନ ଦେବୀଙ୍କର ଖାସ୍ ପୂଜାପାଠ କରାଯିବାର ଉତରୁ ବିଜୟ ପ୍ରତିମାର ଛତରକୁ ସହର ପାଖର ଉତ୍ତର ପଶ୍ଚିମ ଦିଗେ ମନ୍ଦିର ଠାନୁ ପାଖାପାଖି 3 କିଲୋମିଟର ଦୁରିଆନ ଥିବାର ଜେନାଖାଲକେ ନିଆଯାଇଥିଲା। ସେନ ଗୁପ୍ତ ପୂଜା ଉତରୁ ଏଛ୍ ପହଁ ପହନୁ ଦେବୀଙ୍କର ଛତରଙ୍କର ପ୍ରତ୍ୟାବର୍ତ୍ତନ ଯାତ୍ରା ମୂଲ ହେଇଥିଲା। ମା ମାଣିକେଶ୍ୱରୀଙ୍କର ଛତର ଯାତ୍ରା ବାବଦେ ଆମର କଳାହାଣ୍ଡି ସମ୍ବାଦଦାତା ସୁନୀଲ ପାଢ଼ୀଙ୍କର ଗୁଟେ ରିପୋର୍ଟ। କଳାହାଣ୍ଡିର ଇଷ୍ଟ ଦେବୀ ମା ମାଣିକେଶ୍ୱରୀଙ୍କର ପ୍ରସିଦ୍ଧ ଛତର ଯାତ୍ରା ଶୃଙ୍ଖଳା ହିସାବେ ଶେଷ ହେଇଯାଇଛେ। ସବୁ ବର୍ଷ ଲେଖେନ୍ ମହାଷ୍ଟମୀ ମଝି ରାଏତ୍ରେ ଦେବୀଙ୍କର ମନ୍ଦିରେ ସ୍ୱତନ୍ତ୍ର ପୂଜାପାଠ କଲା ପରେ ମାଣିକେଶ୍ୱରୀଙ୍କର ବିଜୟ ପ୍ରତିମା ଛତରକେ ସହରର ଉପକଣ୍ଠରେ ଥିବା ଉତ୍ତର ପଶ୍ଚିମ ଦିଗକେ ମନ୍ଦିରନୁ ପ୍ରାୟ 3 କିଲୋମିଟର ଦୂରରେ ଥିବା ଜେନାଖାଲକେ ନିଆଯାଇଥିଲା। ସେଠାନେ ଗୁପ୍ତ ପୂଜା କରିସାରଲା ପରେ ଆଜି ପ୍ରଭାତନୁ ଦେବୀଙ୍କର ଛତର ମନ୍ଦିରକେ ଯାତ୍ରା ଆରମ୍ଭ କରିଥିଲେ। ଶ୍ରଦ୍ଧାଳୁମାନଙ୍କର ଭିଡ଼ ଭିତରେ ଘୁମରା ଦଲ, ନିଶାନ ବଜା ଆର୍ ସେବାୟତମାନଙ୍କର ମଝିରେ ମାଙ୍କର ଛତର ଆଗକେ ଆଗକେ ବଢ଼ି ଚାଲୁଥିଲା। ନିଜର ମନ କାମନା ପୂରଣ କରବାର ଲାଗି ଶ୍ରଦ୍ଧାଳୁମାନେ ଜେନାଖାଲନୁ ମନ୍ଦିର ତକ୍ ଦେବୀଙ୍କର ଛତରକେ ଧୂପ, ଦୀପ, ନୈବେଦ୍ୟ ଦେଇକରି ପୂଜା କରିଥିଲେ। ଇ ଯାତ୍ରାନେ ଖାଲି ଜିଲ୍ଲାର ଭକ୍ତ ନାଇଁ ସେ, ଜିଲ୍ଲାର ବାହାରୁ ଆର୍ ରାଜ୍ୟ ବାହାରୁ ବି ଲକ୍ଷାଧିକ ଭକ୍ତର ଭିଡ଼ ଜମିଥିଲା। କେନ୍ଦ୍ର ସରକାର ସେବା ଓ ସୁଶାସନ ଆର୍ ଜନସେବା ଓ ସୁଶାସନ ମନ୍ତ୍ର ଥି ପରିଚାଲିତ ହେଇକରି ସାଧାରଣ ଲୋକର କଲ୍ୟାଣ ଲାଗି ଭିନ୍ ଭିନ୍ ପଦକ୍ଷେପ ନଉଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ନେତୃତ୍ୱ ଥି ସରକାର ପରିବର୍ତ୍ତନ ଆଉ ପ୍ରଗତିର ଶାସନ ବ୍ୟବସ୍ଥା ଆନବାର୍ ଲାଗି ସବୁବେଲେ ଚେଷ୍ଟା କରୁଛନ୍। ଆମର ଖାସ୍ ଧାରାବାହିକ ସେବା ପର୍ବ ଥି ଆଏଜ୍ ଜାନମା କେନ୍ଦ୍ର ସରକାର ଜାତୀୟ ଶିକ୍ଷାନୀତି 2020 ଜରିଏ ଭାରତ ଲାଗି ଗୁଟେ ଆଧୁନିକ, ସମାବେଶୀ ଆଉ ଭବିଷ୍ୟତ ଲାଗି ତିଆର କରିଥିବାର ବରକସ୍ ଶିକ୍ଷା ବ୍ୟବସ୍ଥା ବାବଦେ। ଶିକ୍ଷା ନି ହିଁ ଉପରେ ରାଷ୍ଟ୍ରର ଭବିଷ୍ୟତ ନିର୍ଭର କରସି, ଯେନ୍ଟା ଆଏବା ପିଢ଼ିର ଭାଗ୍ୟକେ ବନାସି। ପ୍ରଧାନମନ୍ତ୍ରୀଙ୍କର ନେତୃତ୍ୱ ଥି ଜାତୀୟ ଶିକ୍ଷାନୀତି 2020 ଲାଗୁ କରାଯାଇଥିଲା। ଇ ନୀତି ଭାରତର ଶିକ୍ଷା ବ୍ୟବସ୍ଥାକେ ପୁନରୁଦ୍ଧାର କରବାର ସହିତ 21ଶ ଶତାବ୍ଦୀର ଚାହିଦାକେ ପୂରା କରବାର ଲକ୍ଷ୍ୟ ଥି କାର୍ଯ୍ୟକାରୀ କରାଯାଇଛେ। ପ୍ରଧାନମନ୍ତ୍ରୀ ଶ୍ରୀ ମୋଦି ଜାତୀୟ ଶିକ୍ଷାନୀତି ଉପରେ ଉଦ୍ବୋଧନ ଦେଇକରି କହିଛନ୍। देश में नई नेशनल एजुकेशन पॉलिसी लाई गई है। इसे शिक्षा के ग्लोबल स्टैंडर्ड्स को ध्यान में रखकर तैयार किया गया है। नई एजुकेशन पॉलिसी आने के बाद हम भारतीय एजुकेशन सिस्टम में बड़ा बदलाव भी देख रहे हैं। ଜାତୀୟ ଶିକ୍ଷାନୀତି 2020 ବିଦ୍ୟାଲୟ ଓ ଉଚ୍ଚଶିକ୍ଷା ଥି ବୃତ୍ତିଗତ ଆଉ ବ୍ୟବହାରିକ ଦକ୍ଷତାକେ ସାମିଲ କରିକିରି ଶିକ୍ଷାକେ ବିକାଶର ମୁଖ୍ୟ ଧାରା ସାଙ୍ଗେ ଯୋଡ଼ବାର ଉପରେ ଜୋର ଦଉଛେ। ଜାତୀୟ ଶିକ୍ଷାନୀତି ଥି ମୂଲ ସାକ୍ଷରତା ଆଉ ସଂଖ୍ୟା ଜ୍ଞାନକେ ଗୁରୁତ୍ୱ ଦିଆଯାଇଛେ। ବିଦ୍ୟାଲୟମାନକେ ଶୈକ୍ଷିକ ଧାରା, ପାଠ୍ୟକ୍ରମ ଆଉ ବୃତ୍ତିଗତ ଧାରା ଥି ଆସୁଥିବା ବାଧାମାନକେ ଦୂର କରାଯାଇଛେ। ଗଲା 5 ବଛର ଭିତରେ ଜାତୀୟ ଶିକ୍ଷାନୀତି ଥି ଭାରତ ଗୁଟେ ସମାବେଶୀ, ଶିକ୍ଷାର୍ଥୀ କୈନ୍ଦ୍ରିକ ଆଉ ଭବିଷ୍ୟତ ଲାଗି ତିଆର ହେଇଥିବା ଶିକ୍ଷା ବ୍ୟବସ୍ଥା ନି ହିଁ ପକେଇଛେ। ନିରନ୍ତର ପ୍ରତିବଦ୍ଧତା ଆଉ ସହଯୋଗ ସହିତ ଜାତୀୟ ଶିକ୍ଷାନୀତି ଖାଲି ଜ୍ଞାନ ଦେବାର ଗୁଟେ ଜରିଆ ନୁହେଁ, ସବୁ ପିଲାକର ଭିତରେ ଆତ୍ମବିଶ୍ୱାସ, ଦକ୍ଷତା ଆଉ କୌଶଲକେ ଫୁଟେଇ ପାରୁଛେ। ଆକାଶବାଣୀ ସମ୍ବଲପୁର ସମ୍ବାଦ ବିଭାଗ ତରଫୁ ସୁପ୍ରୀତି ମିଶ୍ର। ଆଏଜ୍ ଆନ୍ତର୍ଜାତିକ ଅନୁବାଦ ଦିବସ। ଅନୁବାଦକ ଆଉ ଭାଷାବିତ୍ମାନଙ୍କର ଅମୂଲ୍ୟ ଯୋଗଦାନ ଲାଗି ଫି ବଛର ସେପ୍ଟେମ୍ବର 30 ତାରିଖକେ ଅନୁବାଦ ଦିବସ ଭାବେ ପାଳନ କରାଯାଏସି। ପୁର୍ଥିନ 6500ନୁ ଏତକା କଥିତ ଭାଷା ରହିଛେ, ଯେନ୍ଥିର୍ ପ୍ରତିବନ୍ଧକକେ ଦୂର କରବାର୍ ଲାଗି ଅନୁବାଦକମାନେ ସାହାଯ୍ୟ କରସନ୍। ଇ ବଛରର ଅନୁବାଦ ଦିବସର ବାର୍ତ୍ତା ହେଉଛେ, ଅନୁବାଦ ଗୁଟେ ଏନ୍ତା ଭବିଷ୍ୟତ ବନାମା, ଯାହାର ଉପରେ ଆମେ ଭରସା ରଖିପାରମା। ଆକାଶବାଣୀ ସମ୍ବଲପୁର କେନ୍ଦ୍ରର ଅଭିଯାନ୍ତ୍ରିକ ସହାୟକ ସଞ୍ଜୟ ସରକାର ଆଉ ମୋଟର ଡ୍ରାଇଭର ମହାଦେବ ଜାଗରିଆ ଆଏଜ୍ ଚାକିରିନୁ ଅବସର ନେଇଛନ୍। ଆଉ ଅଭିଯାନ୍ତ୍ରିକ ସହାୟକ କାଶିଫ ଜମିଲଙ୍କର କେନ୍ଦ୍ରନୁ ବଦଲି ନେଇଥିବାନୁ ସମକୁ କେନ୍ଦ୍ର ତରଫୁ ବିଦାୟ ସମ୍ବର୍ଦ୍ଧନା ଦିଆଯାଇଛି। ଇ ଅବସରେ ଆକାଶବାଣୀ ରିକ୍ରିଏସନ କ୍ଲବ ତରଫୁ ହୋଇଥିବାର ବିଦାୟକାଳୀନ ସଭାଥି କେନ୍ଦ୍ରର ଅଭିଯାନ୍ତ୍ରିକ ନିର୍ଦ୍ଦେଶକ ସନ୍ତୋଷ କୁମାର ପ୍ରଧାନ ସଭାପତିତ୍ୱ କରିଥିବାର ବେଲେ କାର୍ଯ୍ୟକ୍ରମ ମୁଖ୍ୟ ମନୀଷ ଭଟ୍ଟାଚାର୍ଯ୍ୟ ଆର୍ ସହାୟକ ନିର୍ଦ୍ଦେଶକ ଅଭିଯାନ୍ତ୍ରିକ ସୁବୋଧ କୁମାର ପାଲ ଉପସ୍ଥିତ ଥିଲେ। କ୍ଲବର ସମ୍ପାଦକ କ୍ଷେତ୍ରମଣି ବ୍ୟବହାର ସଭାକାର୍ଯ୍ୟ ପରିଚାଳନା କରିଥିଲେ। କେନ୍ଦ୍ରର ଅଧିକାରୀ ଓ କର୍ମଚାରୀମାନେ ବିଦାୟ ନେଇଥିବାର କର୍ମଚାରୀମାନଙ୍କର ଦୀର୍ଘ ଜୀବନ କାମନା କରିଥିଲେ। ଉତ୍ତର ଆଣ୍ଡାମାନ ସାଗରନୁ ଆଏଜ୍ ଗୁଟେ ଘୂର୍ଣ୍ଣିବଳୟ ହେବାର ସମ୍ଭାବନା ରହିଛେ। ଇତାର ପ୍ରଭାବ ଥି ଆଏବା କାଏଲ୍ ତକ୍ ଉତ୍ତର ଓ କେନ୍ଦ୍ରୀୟ ବଙ୍ଗୋପସାଗରନ ଲଘୁଚାପ କ୍ଷେତ୍ର ବନବାର ସମ୍ଭାବନା ଅଛେ ବୋଲି ଭାରତୀୟ ପାଣିପାଗ ବିଭାଗ ତରଫୁ ଅନୁମାନ କରାଯାଇଛେ। ଆଏବା 24 ଘଣ୍ଟା ଭିତରେ ଘଡ଼ଘଡ଼ି ସଙ୍ଗେ ବର୍ଷା ହେଇପାରେ ବୋଲି 26ଟା ଜିଲ୍ଲାକେ ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛେ। ସିଆଡ଼େ ହୀରାକୁଦ ଜଲଭଣ୍ଡାରନୁ ଆଉ ଗୁଟେ ଗେଟ୍ ଖୋଲା ଯାଇଛେ। ଇହାଦେ 10ଟା ଗେଟ୍ ଦେଇକରି ଜଲଭଣ୍ଡାରନୁ ବଏଡ୍ ପାଏନ୍ ଛଡ଼ା ଯାଉଛେ। ଶେଷେ ମୁଖିଆ ଖବର ଫେର୍ ଘାଏ। ପ୍ରଧାନମନ୍ତ୍ରୀ ଆବାକାଲ ରାଷ୍ଟ୍ରୀୟ ସ୍ୱୟଂସେବକ ସଂଘର ଶତବାର୍ଷିକୀ ସମାରୋହକେ କରବେ ସମ୍ବୋଧନ। ରାଜ୍ୟେ ହାତୀମାନଙ୍କର ସୁରକ୍ଷା ଲାଗି ଦୀର୍ଘକାଳୀନ ଯୋଜନା ସାଙ୍ଗେ ତିଆର କରାଯିବା ବାସସ୍ଥଳୀ, କହିଲେ ଜଙ୍ଗଲ ଆଉ ପରିବେଶ ମନ୍ତ୍ରୀ। ଜଗଜ୍ଜନନୀ ମା ଦୁର୍ଗାଙ୍କର ପୂଜାର ଲାଗି ରାଜ୍ୟ ଗାଁ ସହର ସବୁନୁ ଲାଗିଛେ ଗହକି। ଆଉର୍ ଅନୁବାଦକମାନଙ୍କର କାମକେ ଗୁରୁତ୍ୱ ଦେଇକରି ଆଜ୍ ପାଳନ କରାଯାଉଛେ ଅନ୍ତର୍ଜାତୀୟ ଅନୁବାଦକ ଦିବସ। ଆଜିର ଆଞ୍ଚଲିକ ଖବର ଇନୁ ଶେଷ ହେଲା। ଜୁହାର।